ଜୁହାର ପଟାପଞ୍ଜି, ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଭଲ୍ ଥିବେ, ଆଉ ମୁଇଁ ବି ଭଲ୍ ଅଛେଁ। ତ ଗାଇସ୍, ଆସ, ମୁଇଁ ତମକେ ଆଜି ଗୁଟେ ନୂଆ ଜିନିଷ୍ ଦେଖଉଛେଁ। ତ ଇଟା ହଉଛନ୍ ଡଙ୍ଗର ବୁଢ଼ା ବାବା ପୁଞ୍ଜି ପଖନ ପାଖର୍। ତ ଗାଇସ୍, ମୁଇଁ ତମକେ ଯେନ୍ତା ନୂଆ ଜିନିଷ୍ ଦେଖି ପାରୁଥିବ, ଇଟା ହଉଛେ ପୁଞ୍ଜି ପଖନ ବାବା। ତ ଚାଲିଛେ ତାଙ୍କର ଯାତ୍ରା, ଚାଲିଛେ ତାଙ୍କର ମେଲା ଅଛେ, ତାଙ୍କର ପରବ୍ ଚାଲିଛେ, ତ ସେଥି ତ ଇଟା ତମେ ଦେଖି ପାରୁଥିବ ଗାଇସ୍, ସବୁଆଡ଼େ ଇଟା ଦୁକାନ ପତର, ବଜାର ଫଜାର ସବୁ ଲାଗିଛେ ଇଟା। ଆଉ ଇଟା ବାବାର ମନ୍ଦିର, ଡଙ୍ଗର ବୁଢ଼ା ବାବା ବୋଲସନ୍। ଆମେ ବହୁତ ସାନ୍ ବେଲୁ ଦେଖି ଆସୁଛୁଁ। ଇଟା ଦେଖୁଛ, ଭକ୍ତମାନେ ବି ଆସୁଛନ୍। ଇଟା ଭଗବାନ ନିଜେ ଡଙ୍ଗର ବୁଢ଼ା ବାବା ଅଛନ୍, ପୂଜାରୀ ଏଟା ପୂଜା କରୁଛନ୍। ତ ଦେଖି ପାରୁଥିବ ଗାଇସ୍, ଇଟା ହଉଛନ୍ ଡଙ୍ଗର ବୁଢ଼ା ବାବା। ତାକର ଇନ ଆଜି ଯାତ୍ରା ଚାଲିଛେ। ଇଟା ପହଁରି ବେର୍ ହଉଛେ ଇନ, ନାମ ଯଜ୍ଞ ହେସି 3 ଦିନ ୟାର। ତମେ ଆସ ଦେଖି, ଭଲ୍ ଲାଗ୍ବା, ବହୁତ ଭଲ୍ ଲାଗ୍ସି। ସବୁ ବରଷ ହେସନ୍ ଆର୍ ସବୁ ବରଷ ଭଲ୍ ଲାଗ୍ସି ଇନ। ପୁଞ୍ଜି ପଥର ମେଲା ବଲସନ୍ ଇଟା, ବହୁତ ଭିଡ଼ ହେସି ଇଟା। ପୁରା ମୀନା ବଜାର ବି ବସିଛେ ଇନ। ଦୁଲି ପୁଲି, ଆକାଶ ଦୁଲି ପାକାଶ ଦୁଲି ସବୁ ଆସିଛେ। ଇଟା ସାମାନ ପତର ମାନେ ବି ସବୁ ଆସିଛେ। ଆଜି ତ ନାଇଁ ବଲ ତ, ଆଜି ଇହାଦେ ତ ନାଇଁ, ସନ୍ଧ୍ୟା ଟାଇମ୍କେ ସବୁ ଜିନିଷ୍ ଖୁଲା ହେବା। ଆଜି ଫାର୍ଷ୍ଟ ଦିନ ଅଛେ। ତ ଆଜି ଷ୍ଟାର୍ଟ, ଇଟା ଦେଖୁ ତ ଡଣ୍ ଫଣ୍ ସବୁ କିଛି ହେବା, ଡଣ୍ ହେବା, ଅପେରା ହେବା, ବହୁତ କିଛି ପ୍ରୋଗ୍ରାମ ଅଛେ। ଆର୍ ଇଆଡ଼େ ସିଧା ପଲେଇ ବଲେ ଇଟା ଦେଖୁଛ, ଇଟା ମୁଇଁ ନଉଛେ ଆମର୍ ଦୁକାନକେ ଦେଖ, ଯେନ୍ଟା କି ବେହେରା fast food tiffin centre, Behera fast food ଇନ ଲଗେଇଛୁଁ ୟାର୍। ଚାଉମିନ ବନବା, ମଞ୍ଚୁରିଆନ ବନବା, ଢୁସା ବନବା ଆଉ ପାଓଭାଜି ବନବା। ଇହାଦେ ତ ନାଇଁ ଖୁଲବାର୍, ଇହାଦେ ସବୁ କାମର ତିଆରି ମାନେ ଚାଲିଛେ, ସବୁ ରେଡ଼ି ଫେଡ଼ି ଚାଲିଛେ ବୋଲ ତ ସନ୍ଧ୍ୟା ଟାଇମ୍କେ ସବୁ କିଛି ମିଲିଯିବା ତମକେ। ମଞ୍ଚୁରିଆନ, ଢୁସା, ଚାଉମିନ, ପାଓଭାଜି ସବୁ ମିଲିଯିବା ଗାଇସ୍। ତମେ ଆସ, ଏକ ବାର ଖାଇକରି ଦେଖ, ତା ପଛେ କହେବ। ବେହେରା ଫାଷ୍ଟଫୁଡ୍ ଦେଖି ପାରୁଥିବ। ତ ଗାଇସ୍, ସବେ ଆସ ଆଉ ଖାଇକରି ଯାଉନ୍। ଜୟ ମା ଦୁଆରସେନି।